ଲାଜୁକିଆ, ନି ହେଲା ନା, ନି ହେଲା ନା କେନ୍ତା ଲାଗ୍ସ ଗୋ? ଟେରି ବୋଲି କାଁ ଖରାପ ବୋଲି? ତମକୁ କେନ୍ ଆଙ୍ଗଲ୍ ରେ ମୁଇଁ ଟେରି ଦେଖାଯାଉଛି କହ ତ? ତୋର ନାଁ ନାଇଁ ଜାନି। ହଁ। ତୋର ଗାଁ ବି ନାଇଁ ଜାନି। ହଁ ଗୋ। ନାଇଁ ଟେରି ବୋଲି କାଁ ଗାଁ ନାଇଁ। ଯେ ର ତ, ହେ ଟେରି ବଛାଇ ଲୋକ୍ ନା କାଁ ବୋଲବେ, ସତେଇ ଟେରିଟା କେ ବୋଲବେ। ନେଇ ନା କାଁ ଜାନବ ବୋଲେ, ଆଗୋ ନନୀ, କାହାର ଘର ଗୋ ତମେ ଶୁନ ତ ଗୋ, ଏନ୍ତା ଡାକସନ୍। ମା ପର ଓଲା ଯୋଗେ ବେସରମିଆ ଦେଖ ତ, ଗୋ, ଦେତି କାଁ ରେ? ମାମୁ ଗୋ। ସତେ ଦେଇଦେବା ନେ ବୋଲବୁ ଯେ। ଯେ ଶୁନ ତ, ହଁ। ସେ କଥା ଛାଡ଼ ଗୋ ପିଲା, ହି ଗଲା ଗଲା ବେଲେ ପଛାଡୁ କାଇଁ ଡାକ ଦେସ ବୋଲୁଛେ। ଆଗୋ। ହଁ। କପାସିରା, ଡିକସିରା, ଆମର ବୟସର। ପଛାଡୁ ଡାକଲେ ଅମଙ୍ଗଳ ହେସି ଗୋ ପିଲା, ପଛାଡୁ ଡାକଲେ ଅଶୁଭ ହେସି, ତମେ ନାଇଁ ଜାନ ରଇଖେ। ମାମୁ ଗୋ। ଯେ ଶୁନ ତ, କାଁ ହେଲା ଡାକଦେଲ ଯେ କହ ନି କେଁ? ହଏ, ହଏ। ଯେହେତୁ ମନ୍ଦିର କେ ଆଇଛ, ହଁ ଗୋ। ତୁମର ନାଁ ଆର୍ ଗାଁ ଟିକେ କହ ତ। ହଏ ଗୋ, ଇ ନାଁ ଗାଁ ଥି କାଣା ପାଇସ ତମେ? ହେ, ତୋର ନାଁ ଗାଁ ଥି ସବୁ କଥା ଅଛି। ସତେ କେଁ? ମୋର୍ ନାଁ ଗାଁ ଶୁନବ ତ ଗୋ ମାମୁ? Yes, darling. କାଁ ହଉଛ ବୋଲୁଛେଁ? I love ନାଇଁ, ନାଇଁ, ତୁମେ କାଁ ହଉଛ କହ ତ? I love you. I hate you ଗୋ ପିଲା। ଯେନ୍ତା ହଉଛ ତମକୁ କିଏ ଭଲ ପାଇବା? I miss you. ହେ ମାମୁ ଗୋ, ମୋର୍ ନାଁ କହୁଛେଁ ଶୁନ ଗୋ ପିଲା। କହିଦେମି ନାଇଁ କେଁ? ଆଗୋ ଶୁନ ଗୋ ମାମୁ ଢୁଲିଆ ପିଲା। ହା ଶୁନ ଶୁନ ମୋର୍ ନାଁ ପହେଲା। କାଁ ହେଲା ଯେନ୍ତା ହେସ? ସତେ କେଁ ମାମୁ ଗୋ, ଆଗୋ ଶୁନ ଗୋ ମାମୁ ଢୁଲିଆ ପିଲା। ଆର୍ ଶୁନ ଶୁନ ମୋର୍ ନାଁ ପହେଲା। ଆର୍ ଶାନ୍ତନୁ ନାଗ ଗୋ ମାମୁ ମୋର୍ ନାଁ ପିଲା। ଆର୍ ଶାନ୍ତନୁ ନାଗ ଗୋ ମାମୁ ମୋର୍ ନାଁ ପିଲା। ଆର୍ ହଏ ଗୋ ମାମୁ, ହଁ, ହଁ, ହଏ ଗୋ ମାମୁ ଢୁଲିଆ ପିଲା। ଆର୍ ଶୁନ ଶୁନ ମୋର୍ ନାଁ ପହେଲା। ମାମୁ ଗୋ, ମୋର୍ ନାଁ କହୁଛେଁ ଶୁନ ଗୋ ପିଲା। ଆର୍ ହଏ ଗୋ ମାମୁ ଢୁଲିଆ ପିଲା। ଆର୍ ଶୁନ ଶୁନ ମୋର୍ ନାଁ ପହେଲା। ଆର୍ ହଏ ଗୋ ମାମୁ ଢୁଲିଆ ପିଲା। ଆର୍ ଶୁନ ଶୁନ ମୋର୍ ନାଁ ପହେଲା। ଆର୍ ଶାନ୍ତନୁ ନାଗ ଗୋ ମାମୁ ମୋର୍ ନାଁ ହେଲା। ଆର୍ ଶାନ୍ତନୁ ନାଗ ଗୋ ପିଲା ମୋର୍ ନାଁ ହେଲା। ଆର୍ ହଏ ଗୋ ମାମୁ ଢୁଲିଆ ପିଲା। ଆର୍ ଶୁନ ଶୁନ ମୋର୍ ନାଁ ପହେଲା। ଆର୍ ହଏ ଗୋ ମାମୁ, ହଁ, ହଁ, ହଏ ଗୋ ମାମୁ ଢୁଲିଆ ପିଲା। ଆର୍ ଶୁନ ଶୁନ, ଆର୍ ଶୁନ ଶୁନ ମୋର୍ ନାଁ ପହେଲା। ଗଛକୁ ଫୁଲେଇ, ଗଡ଼ହୁତି ଖାଇ, ପଇସା ଠୁଲେଇ, ଏ ଭାଙ୍ଗ ଖାଇ ଭାଙ୍ଗ ଚିପ୍ ଟିକେ ବିଗୁଡ଼ିଛି ରେ। ଠିକ। କୁଲର ପାନି ପଇସା ହୟାଲୁ ଲୋକ ଦେଖେଇକିରି ନୁନ୍ ରେ। ଦେଖ ତ। ଆ ଗଛକୁ, ଯା ଗଛକୁ, ଲେଉଟି ଦେଖବ, କ ଗଛକୁ, କ ଗଛ ବଡ଼େ ଧମନା। ହଁ। ଆନ୍ନା ଗଲା ଚାଇନା ପଇସା କିଏ ଦେଲା ତୋତେ ବଏନା। ଠିକ। ଏ ହେ, ମତ୍ କପାଲର ସିନ୍ଦୁର ଟିକା ଦୂରକେ ଦିଶେଲା। ହଏ। ମତ୍ କପାଲର ସିନ୍ଦୁର ଟିକା ଦୂରକେ ଦିଶେଲା। ହଏ ଗୋ। ଚିନାର ନାଇଁ କି ଜନାର ନାଇଁ, ଝରିଆ କହୁଛେ କେନ୍ ଗାଁର ମା। ଏ ହେ, ଟିକଲି ମାଖଲ ହତ କପାଲେ ଗୁଡ଼ା ଲଗେଇଦେଲ ଅଲତା। ହଁ। ଟିକଲି ମାଖଲ ହତ କପାଲେ ଗୁଡ଼ା ଲଗେଇଦେଲ ଅଲତା। ହଏ ଗୋ। ବେଲ ବୁଡ଼ାକେ ନଲକୁଆକେ ପାଇନ୍ ଦେଇଥିଲ ଦିଦି ନନି। କାଁ ହେଲା ଗୋ? ଲାଇନ ମାରୁଥିଲା କେନ୍ତା? ଲାଇନ ରଖିଆ। ଦେଖ ତ ଯେ, କାଁ ହଉଛୁ ଗୋ? ମାମୁଁ ଗୋ, କାଣା ଦେଖବ ଗୋ ପିଲା? କିଛି ନାଇଁ, ଅମର ବେଡ଼ାର କାଣା ଦେଖାମି ତମକୁ? ହଏ, ହଏ, ଯେ ମାମୁଁ ଗୋ, ହାର୍ ବଲାଙ୍ଗୀର ଜିଲ୍ଲା, ଜାନିଥ ଗୋ ପିଲା, ବଲାଙ୍ଗୀର ଜିଲ୍ଲା ମୁଇଁ ସୁନ୍ଦରୀ ଲେଲା। ହାର୍ ବଲାଙ୍ଗୀର ଜିଲ୍ଲା, ଶୁନି ଯ ଗୋ ପିଲା, ବଲାଙ୍ଗୀର ଜିଲ୍ଲା ମୁଇଁ ବସି ଅଏଲା। ଯାଇ କରି ମତେ 17 ହେଲା, ଆସିଲା ଯାଇ କରି ମାମୁଁ 17 ହେଲା। ଆର୍ ହଏ ଗୋ, ମନ ଧ୍ୟାନ ଦେଇକରି ଶୁଣୁଥ, ମାଏପର କପଲା ସୁରେ ସୁତରେ ଯିବା ନେଇ ଯେ। ଆର୍ ହଏ ଗୋ ମାମୁଁ ଢୁଲିଆ ପିଲା, ଆସିଛି ମନା ପହେଲା। ଆର୍ ହଏ ଗୋ ମାମୁଁ ଢୁଲିଆ ପିଲା, ଆସୁନ୍ ସୁନ୍, ଆସୁନ୍ ସୁନ୍ ମନା ପହେଲା। ମାମୁଁ ଗୋ, ମୋର୍ ନାଁ ହଉଛେ ଶାନ୍ତନୁ ଗୋ ପିଲା, ମୋର୍ ଗାଁ ହଉଛେ ବଲ୍ଲା, ଆମେ ବଲାଙ୍ଗୀର ଡିଷ୍ଟ୍ରିକ୍ଟ ଗୋ ପିଲା, ମୋର୍ ନାଁ କାକେ ହେଲା ବୋଲଛେ। ହଏ। ଆଇ ବନେ କହୁଛୁ, ନନେ କହନ। ସତେ କେଁ? ଟାଇମ ହେଲା ନୁହେଁ। ସତେ କେଁ ଗୋ ମାମୁଁ? ବୋଲା ନାଇଁ ହି ବୋଲୁଛ। ମା କେନ୍ ନାଁ ସେ ତମକୁ ଦରକାର? ମତେ ଯେନ୍ଟା ଆଇଛ ହେଟା ଦରକାର ଯେ। ସତେ କେଁ? କହିଦେଉଛେ ଶୁନ ଗୋ ମାମୁଁ। ଆଗୋ ଶୁନବୁ ବଏଲେ, ଆର୍ ଶୁନ ଗୋ ମାମୁଁ, ମୁଇଁ କହିଦେମି ଖୁଲା ଖୁଲି। ମାମୁଁ ଗୋ, ମନ ଧ୍ୟାନ ଦେଇକରି ଶୁନୁଥ ଗୋ ପିଲା। ଆଗୋ ଶୁନବୁ ବଏଲେ, ଶୁନ ଗୋ ମାମୁଁ, ମୁଇଁ କହିଦେମି ଖୁଲା ଖୁଲି। ଆର୍ ଗୁପର ବାଲି, ଆର୍ ବଢ଼ା ମଲମଲି, ମୁଇଁ ବୁଢ଼ୀ ବେଲେ ରସାଲି। ମାମୁଁ ଗୋ, ଆର୍ ଗୁପର ବାଲି, ଆର୍ ବଢ଼ା ମଲମଲି, ମୁଇଁ ବୁଢ଼ୀ ବେଲେ ଦିଲବାଲି। ମାମୁଁ ଗୋ, ଆଗୋ ଶୁନବୁ ବଏଲେ, ଶୁନ ଗୋ ମାମୁଁ, ମୁଇଁ କହିଦେମି ଖୁଲା ଖୁଲି। ଆ ଶୁନବୁ ବଏଲେ, ଶୁନ ଗୋ ମାମୁଁ, ମୁଇଁ କହିଦେମି ଖୁଲା ଖୁଲି। ଆର୍ ଗୁପର ବାଲି, ବଢ଼ା ମଲମଲି, ମୁଇଁ ବୁଢ଼ୀ ବେଲେ ରସାଲି। ଆର୍ ଗୁପର ବାଲି, ବଢ଼ା ମଲମଲି, ମୁଇଁ ବୁଢ଼ୀ ବେଲେ ଦିଲବାଲି। କାଁ ବେଦୀ? ଶ୍ରୀଦେବୀ ବୋଲଛନ୍ ଗୋ ପିଲା। ଶ୍ରୀବେଦୀ ବୋଲଛେ, ରଇଖିଆ ତମର ସୁସୁତର ଅଛେ କି ନି ବୋଲୁଛେ। ମାମୁଁ ଗୋ, ଆଗୋ ଶୁନବୁ ବଏଲେ, ଶୁନ ଗୋ ମାମୁଁ, ମୁଇଁ କହିଦେମି ଖୁଲା ଖୁଲି। ଆ ଶୁନବୁ ବଏଲେ, ଶୁନ ଗୋ ମାମୁଁ, ମୁଇଁ କହିଦେମି ଖୁଲା ଖୁଲି। ଆର୍ ଗୁପର ବାଲି, ବଢ଼ା ମଲମଲି, ମୁଇଁ ବୁଢ଼ୀ ବେଲେ ଦିଲବାଲି। ଆର୍ ଗୁପର ବାଲି, ବଢ଼ା ମଲମଲି, ମୁଇଁ ବୁଢ଼ୀ ବେଲେ ରସାଲି। ହଁ। ସଇଲା ଘରକେ ଚଗଲା ମୂଷା ଫଲତି ଲାଗେ ଖାଇତା। ହଁ, ହଁ। ସୁଲକି ସୁଲକି ମୁଲକି ହସା ଦିଲେ ପିଲା କେଁ ସଇତା। ହଏ ଗୋ। ସଇଲା ଘରକେ ଚଗଲା ମୂଷା ଫଲତି ଲାଗେ ଖାଇତା। ହଁ, ହଁ। ମୁଲକି ସୁଲକି ମୁଲକି ହସା ଦିଲେ ପିଲା କେଁ ସଇତା। ସତେ ଗୋ। ଏ ହେ, କେନୁ ପତର ତୁଲବୁ ଏଇଲା, ଫଲତା ପତର ତୁଲଛୁ। ହଁ। କା ସୁନ୍ଦରୀ ସୁନ୍ଦରୀ ଅଛୁ, ଆଗ ନନି ପିଲାକେ ଦେଖଲେ ମୁର୍ଗା ଯେ କି ଚାଲଛୁ। ନାଇଁ ଚାଲଛୁ। ଗୁଟେ ନଡ଼ିଆ ଠୁକୁରି ଠାକର, ଦୁଇଟା ନଡ଼ିଆ କହା। ହଏ, ହଁ। ଗୁଟେ ନଡ଼ିଆ ଠୁକୁରି ଠାକର, ଦୁଇଟା ନଡ଼ିଆ କହା। ହଏ ଗୋ। ଆମର ରସିଆ ଯେନ୍ତା କହେଲା ହେନ୍ତା ହେବ ଠିଆ। ନାଇଁ ନିରଖିଆ। ଏ ହେ, ବାଭନ ଘରର ପଏତା। ହଏ, ହଏ। କୁମାର ଘରର ବଏଠା। ହଏ ଗୋ। ଦୁଇଟା ନା ହେବ ନନି, ଛାଡ଼ିଦେବା ତୋର ଭାଇତା। ମା ଗୋ। ହଏ ଗୋ, କାଁ ହେଲା ଯେ ଘରୁ ପଲେଇ ଆଇଲା ବୋଲୁଛେ? ହେ ଛୁଆ ଶୁଇଥିବା କଥା ଦେଖବ ଜନି କେ। ହେ ଚାବି ଧରି ପଲେଇ ଆଇଛେ। ହଁ। ହେ ଦୁଆର ମୁହାଁର ଫୁଲି ଥି ଗୁଟେ ଚାବି ଅଛେ, ଦେଖବ ତ। ତତେ ଲାଜ ନାଇଁ ରଖିଆ। ହେ ମାମୁଁ ଗୋ, ମୋର୍ ମାତା ପିତା ନାମ କହୁଛେ ଶୁନ ଗୋ ପିଲା। ଆଗୋ ସୁରେଶ ଗନ୍ଧର୍ବ ପାଲିତ ପିତା, ମୋର୍ ସୌଭାଗ୍ୟବତୀ ମୋର୍ ମାତା। ସୁରେଶ ଗନ୍ଧର୍ବ ପାଲିତ ପିତା, ମୋର୍ ସୌଭାଗ୍ୟବତୀ ମୋର୍ ମାତା। ଆ ଚିତ୍ର ସଖୀ ନାମ ଗୋଲକପୁରେ ମା ଗୋପରେ ନାମ ଦୂତିକା। ଆ ଚିତ୍ର ସଖୀ ନାମ ଗୋଲକପୁରେ ମା ଗୋପରେ ନାମ ଦୂତିକା। ଆର୍ କହେ ବିପିନ ମୋର ଫଟା କହ ରାମ ମୁଇଁ କୁଟୁଣି କାମ ଯେ କଲି। ମାମୁଁ ଗୋ, ହେ ଯେନ୍ ଦିନୁ ଠାକୁରାଣୀ ଛାଡ଼ିକରି ବିନ୍ଧ୍ୟବାସିନୀ ଧରନି, ହଁ। ସେ ଦିନୁ ଗୋ ପିଲା। ଆଗୋ, ଆଗୋ। ହଁ। ବେପାର ଚଲୁଛେ ଠିକ୍? ମାମୁଁ ଗୋ, ଯେନ୍ତା ଚଲବା କଥା ଚଲୁଛେ ନା ଗୋ। ବେପାର ଠିକ୍ ଚଲୁଛେ କି ନାଇଁ? ଆମର ହେ ପଣ୍ଡା ଟିଭି ଜାନିଛନ୍ କେନ୍ତା ଚଲୁଛେ ବେପାର ଯେ। ବେପାର? ହଏ। ଚଲୁଛେ ତ? ହଏ ରେ ରକ୍ଷା। ହଁ। ଇ ବେପାର ନାଇଁ କରବୁ। କାଁ ହେଲା ଯେ? ଏବେ ହଁ। ଆଉ ବେପାର କର ଯେ ଯୋଗାଯୋଗ ଚଲବା ପଡବା। ତତେ ଲାଜ ନି ରକ୍ଷା। ମାମୁଁ ଗୋ, ଆ ସୁରେଶ ଗନ୍ଧର୍ବ ପାଲିତ ପିତା ମୋର ସୌଭାଗ୍ୟବତୀ ମୋର ମାତା। ଆ ସୁରେଶ ଗନ୍ଧର୍ବ ପାଲିତ ପିତା ମୋର ସୌଭାଗ୍ୟବତୀ ମୋର ମାତା। ଆ ଚିତ୍ର ସଖୀ ନାମ ଗୋଲକପୁରେ ମା ଗୋପରେ ନାମ ଦୂତିକା। ଆ ଚିତ୍ର ସଖୀ ନାମ ଗୋଲକପୁରେ ମା ଗୋପରେ ନାମ ଦୂତିକା। ଆ କହେ ବିପିନ ମୋର ଫଟା କହ ରାମ ମୁଇଁ କୁଟୁଣି କାମ ଯେ କଲି। ଆ କହେ ବିପିନ ମୋର ଫଟା କହ ରାମ ମୁଇଁ କୁଟୁଣି କାମ ଯେ କଲି। ଆର୍ ଗୋପର ବାଲି ବଢ଼ା ମଲମଲି ମୁଇଁ ବୁଢ଼ୀ ବେଲେ ରସାଲି। ଆର୍ ଗୋପର ବାଲି ବଢ଼ା ମଲମଲି ମୁଇଁ ବୁଢ଼ୀ ବେଲେ ଦିଲବାଲି। ଯେ ମାମୁଁ ଗୋ, ମୋର୍ ନାଁ କାଁ ହେଲା କେ ଗୋ ପିଲା? ହେଲା ତ ମାମୁଁ ଗୋ, ଆର୍ ଫେନ୍ସି ଥିଥି ନା ବଲି ବାବୁ ଗୋ ସବୁ ଦେବ ପାସୁରି। ଆର୍ ଫେସବୁକ୍ ହ୍ୱାଟ୍ସଆପ୍‌ର ହେ ଚାଟିଂକେ ହେ ଡିଲେଟ୍ ଦେବ ନ ମାରି। ମାମୁଁ ଗୋ, ଆର୍ ଫେନ୍ସି ଥିଥି ନା ବଲି ବାବୁ ଗୋ ସବୁ ହେ ଦେବ ପାସୁରି। ଆର୍ ଫେସବୁକ୍ ହ୍ୱାଟ୍ସଆପ୍‌ର ହେ ଚାଟିଂକେ ହେ ଡିଲେଟ୍ ଦେବ ନ ମାରି। ମାମୁଁ ଗୋ, ହେ ମୁଇଁ କାଁ କରମି ଧନ ମୋର୍ ତ ହେ ନାଇଁ ବୁଝୁଛେ ମନ। ମାମୁଁ ଗୋ, ହେ ମୁଇଁ କାଁ କରମି ଧନ ମୋର୍ ତ ହେ ନାଇଁ ବୁଝୁଛେ ମନ। ଆର୍ ପଛେ ନାଇଁ କରବ ଗାଲି। ହେ ମୋର୍ ତ ପିନ୍ଧାନି ସରିଗଲାନ ଗୋ, ଆର୍ ବରାତି ଆଇବେ ଖାଲି, ହଁ, ହଁ, ବରାତି ଆଇବେ ଖାଲି। ମାମୁଁ ଗୋ, ହେ ମୋର୍ ତ ବିହା ଡେଟ୍ ଫିକ୍ସ ହେଲାନ ଗୋ। ଆଗ ପଣ୍ଡା ଟିଭି, ଆର୍ ବରାତି ଆଇବେ ଖାଲି, ହଁ, ହଁ, ବରାତି ଆଇବେ ଖାଲି। ହଁ, ଆର୍ ଫେନ୍ସି ଥିଥି ନା ବଲି ବାବୁ ଗୋ, ସବୁ ଦେବ ପାସୁରି। ଆର୍ ଫେସବୁକ୍ ହ୍ୱାଟ୍ସଆପ୍‌ର ଚାଟିଂକେ ଡିଲେଟ୍ ଦେବ ନ ମାରି। ଆର୍ ଫେନ୍ସି ଥିଥି ନା ବଲି ବାବୁ ଗୋ, ସବୁ ଦେବ ପାସୁରି। ଆର୍ ଫେସବୁକ୍ ହ୍ୱାଟ୍ସଆପ୍‌ର ଚାଟିଂକେ ଡିଲେଟ୍ ଦେବ ନ ମାରି। ହେ ମୁଇଁ କାଁ କରମି ଧନ ମୋର୍ ତ ନାଇଁ ବୁଝୁଛେ ମନ, ମୁଇଁ କାଁ କରମି ଧନ ମୋର୍ ତ ନାଇଁ ବୁଝୁଛେ ମନ, ଆର୍ ପଛେ ନାଇଁ କରବ ଗାଲି। ନା ଗୋ, ସୁନ୍ଦରୁ, ତମେ ତ ଜାନିଛ, ହେ ମୋର୍ ତ ପିନ୍ଧାନି ସରିଗଲାନ ଗୋ, ଆର୍ ବରାତି ଆଇବେ ଖାଲି, ଆର୍ ବରାତି ଆଇବେ ଖାଲି। ମୋର୍ ତ ବିହା ଡେଟ୍ ଫିକ୍ସ ହେଲାନ ଗୋ, ଆର୍ ବରାତି ଆଇବେ ଖାଲି, ହଁ, ହଁ, ବରାତି ଆଇବେ ଖାଲି। ଗୋ, ଆଉ କାଣା ଜାନିଛ କେଁ? ହଁ, ସ୍କୁଟି ଥି ଆରା ଜାନା ହୋଟେଲ ଥି ଖାନା ବୁଲି ଯିବ ଗୋ ରସିଆ। ମତେ ତୁମେ କେଭେ ଭଲ ପାଉଥିଲ ବୋଲି ନାଇଁ କରବ ଗୋ ହୁରିଆ। ସ୍କୁଟି ଥି ଆନା ଜାନା ହୋଟେଲ ଥି ଖାନା ପି ବୁଲି ଯିବ ଗୋ ରସିଆ। ମତେ ତୁମେ କେଭେ ଭଲ ପାଉଥିଲ ବୋଲି ନାଇଁ କରବ ଗୋ ହୁରିଆ। ମତେ ଭୁଲି ଯାଅ ନା ଗୋ ରାଧା, ଛାଡ଼ି ଦିଅ ନା। ମତେ ଭୁଲି ଯାଅ ନା ଗୋ ରାଧା, ଛାଡ଼ି ଦିଅ ନା, ହଁ, ହଁ, ଛାଡ଼ି ଦିଅ ନା, ପଛେ ନାଇଁ କରବ ଗାଲି। ମାଓ ଗୋ, ମୋର୍ ତ ପିନ୍ଧାନି ସରିଗଲା ନ ଗୋ, ଆର୍ ବରାତି ଆଇବେ ଖାଲି, ଆହା, ବରାତି ଆଇବେ ଖାଲି। ମୋର୍ ତ ବିହାଟେ ଫିକ୍ସ ହେଲା ନ ଗୋ, ଆର୍ ବରାତି ଆଇବେ ଖାଲି, ଆହା, ବରାତି ଆଇବେ ଖାଲି। ଯେ ମାମୁଁ ଗୋ, ତମେ ଯେନ୍ତା ମୋର୍ ନାଁ ଗାଁ ପଚରାଲ ଗୋ ପିଲା।